ଜୟ ଜଗନ୍ନାଥ। ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେଁ। ଆଉ ବହୁତ ଦିନ ପରେ ମୁଇଁ ଏଇଟା ବନଉଛେଁ ଗୁଟେ ଭିଡ଼ିଓ। ଆଉ ମଝିରେ ଆଉ ଭିଡ଼ିଓ ଅପଲୋଡ଼ କରି ନାଇଁ ପାରୁଥାଇ, ତାର୍ ଲାଗି ବହୁତ ବହୁତ ମୁଇଁ କ୍ଷମା ମାଗୁଛେଁ। କାଏଁଯେ ବେଲେ ଘରର ବହୁତ ସାରା ଜଞ୍ଜାଲ ଭିତରେ ଫସି ଯାଇଥିଲି, ତ ଭିଡ଼ିଓ ବନାବାରଟା ବହୁତ ହି କଷ୍ଟ। ତ ଭିଡ଼ିଓ ତ ବନେଇଦେବ, ତାକେ ଅପଲୋଡ଼ କରବାର୍ ଲାଗି ସମୟ ବି ନାଇଁ ମିଲୁଥାଇ। ତ ହେଥିର୍ଲାଗି ନିକେ ମୋର୍ ପାଖେ ଯାହା କିଛି ମୋର୍ ପୁରୁଣା ଭିଡ଼ିଓ ମାନେ ଟିକେ ଥିଲା, ତାକେ ମୁଇଁ ଏଡ୍ କରିଦେଇଛେଁ। ବହୁତ ଦିନର୍ ନାଇଁ ସେ, ମାସେ ତଲରଟା ଏ, ବେଲେ ମାସେ ତଲର୍ ବି ନାଇଁ ସେ, ହେ 20-25 ଦିନର୍ ତଲରଟା ଏ, ଯେତେବେଲେ କି ମୋର୍ ପୁତୁରା ଝିଅ, ମୋର୍ ନାତି ସବୁ ଆସିଥିଲେ, ସେ ଟାଇମ୍ର ବି ଭିଡ଼ିଓ କିଛିଟା ଅଛେ, ଆଉ ଏବର୍ ଆଜିର ନୂଆ ଭିଡ଼ିଓ ବି ଅଛେ କିଛି। ତ ଏନ୍ତା କରିକିନା ମୁଇଁ ଆଜିର ଭିଡ଼ିଓ ଟିକେ ଅପଲୋଡ଼ କରିଦେସି ବୋଲି ଭାବୁଛେଁ। ବେଲେ ବହୁତ ଦିନ ହେଇଗଲା ଭିଡ଼ିଓ ଅପଲୋଡ଼ କରି ନି ପାରୁଥି, ମନ୍ ତ ମୋର୍ ସେଆଡ଼େ ଏକା ମାନୁ ନାଇଁ ଥାଇ, ତ କାଣା କରବି? ତ ହେଥିର୍ଲାଗି ବହୁତ ଦିନ ପରେ ଏଇଟା ଆଜି ଟିକେ ଭିଡ଼ିଓ ଅପଲୋଡ଼ କରିଦଉଛେଁ। ତ ଏଇଟା ହେଲା ମୋ ନାତି ଆୟୁ। ମୋର୍ ପାଖେ ବସଲା ଆଉ ବହୁତ ସୁନ୍ଦର କିନା ମୁଫୁଲି ଖାଉଛେ। ଆଉ ମୁଫୁଲିକେ ସେ ନିକେ ଚନା ବଲବାଟାକେ ସେ ଟୁଟୁମ୍ ଟୁଟୁମ୍ କରି ଚାବସନ୍, ତ ଟୁଟୁ ଟୁଟୁ ବୋଲି ସେ ମାଗି ମାଗି ଖାଇ ପକଉଛେ। ଆଉ କେତେ ଖୁସ୍‌ରେ ସେ ନିକେ ମୁଫୁଲି ସବୁ ଖାଇ ପକଉଛେ। ଆଉ ଇ ଭିଡ଼ିଓ ମୋର୍ ଅପଲୋଡ଼ କରବାର୍ ମାନେ ଏଇଟା ନାଇଁ ସେ ଯେ ତାର୍, ମାନେ ଏଇଟା କିଛି ନାଇଁ ସେ, ତାର୍ ଗୋଟେ ମେମୋରି ନିକେ ମୋର୍ ଭିଡ଼ିଓରେ ସେଭ୍ ହେଇକିନା ରହିଯିବା, ଯେତେବେଲେ ଚାହିଁଲେ ମୁଇଁ ତାର୍ ଭିଡ଼ିଓଟା ଦେଖିପାରମି। ତ ଏନ୍ତା ଛୁଆମାନଙ୍କର ଦିନ ବହୁତ ଜଲ୍ଦି ପଲେଇ ଯାଏସି, ବହୁତ ଜଲ୍ଦି ବଡ଼ ହେଇଯାଏସନ୍। ଆଉ ସେ ଚେହେରା, ସେ ଗୁଲଗାଲିଆପନ୍, ଆଉ ସେ ସୁନ୍ଦର ଦିଶୁଥିବାର ଜିନିଷ୍ ଆଉ ଚେଞ୍ଜ ହେଇଯାଏସି। ତ ଇ ଜିନିଷ୍ ଆଉ ନାଇଁ ମିଲେ। ତ ମୁଇଁ ଭାବସିଁ, ଇ ସବୁ ଜିନିଷ୍‌କେ ନିକେ କ୍ୟାପଚର୍ କରବାର୍ ଲାଗି, ମେମୋରି ଭଲିଆ ରଖବାର୍ ଲାଗି, ଇଟା ହେଲା ମୋର୍ ଲାଗି ଗୁଟେ ଆଲବମ୍। ତ ମୁଇଁ ଭାବସିଁ ନିକେ, ହେଥିର୍ ଲାଗି ଇନ ନିକେ ଅପଲୋଡ଼ କରିଦେଇକିନା ନିକେ ରଖିଦେବି, ଯେନ୍ଟା କି ଯେତେବେଲେ ଇଚ୍ଛା ଲାଗ୍ବା ସେତେବେଲେ ମୁଇଁ ଦେଖିପାରବି। ହେଥିର୍ ଲାଗି ନିକେ ମୁଇଁ ତାର୍ ଭିଡ଼ିଓ ଟିକେ ଇଟା ବନେଇ ପକେଇଛେଁ। ଆଉ ସେ ମତେ ନିକେ ନାନୀ ନାନୀ ବୋଲି କେତେ ସୁନ୍ଦର କିନା ଡାକସି, ଛୋଟୁ ନାନୀ, ଛୋଟୁ ନାନୀ ବେଲେ ସେ ନିକେ କେତେ ସୁନ୍ଦର କିନା ନିକେ ଛୋଟୁ ନାନୀ, ଛୋଟୁ ନାନୀ ବୋଲିକିନା ଡାକସି, ଆଉ ନିକେ ତାର୍ ନିଜର୍ ନାନୀକେ ବଡ଼େ ନାନୀ ବୋଲି ଡାକସି। ତାର୍ କଥା ଶୁନବାର୍ ଲାଗି ବହୁତ ବଢ଼ିଆ ଲାଗ୍ସି, ଆଉ ଖୁବ୍ ବଡ଼୍ ସାଉଣ୍ଡରେ କଥା ହେସି। ମୁଇଁ ତାର୍ ଆବାଜ୍ ଆଜି ନିକେ ମ୍ୟୁଟ୍ କରିଦେଇଛେଁ, ନାଇଁ ଶୁନେଇ। ବାକି ନିକେ ସେ ସବୁ ମାଗି ମାଗି ଖାଇ ପକଉଛେ ମୁଫଲି ଯାକ, ଆଉ କେତେ ସୁନ୍ଦର କିନା ମୋର୍ ସାଙ୍ଗେ ବସିଛେ। ତ ଏନ୍ତା ସବୁ ଛୁଆମାନଙ୍କର ନିକେ ସବୁ ମେମୋରି ଯାକ ନିକେ ଆଉ ପଛେ ନାଇଁ ମିଲେ ନା। ଆଉ ଧୀରେ ଧୀରେ ତ ସେମାନେ ବଡ଼୍ ହେଇଗଲେ, ଇ ସବୁ ଜିନିଷ୍‌କେ ଲାଜେଇ ହେସନ୍। ଆଉ ଦେଖାବାର୍ ଲାଗି ମତେ ଟାଇମ୍ ମିଲବା, ଯେତେବେଲେ ସେ ବଡ଼୍ ହେବା, ଦେଖ ତୋର୍ ଭିଡ଼ିଓ ନେ ତୁଇ ଏନ୍ତା ଦିଶୁଥିଲୁ, ତୁଇ ଏନ୍ତା କରୁଥିଲୁ ବେଲେ ସେ ଟିକେ ଦେଖିକରି ଖୁସ୍ ହେବା। ହେଥିର୍ ଲାଗି ଏକା ନିକେ ମୋ ପିଲା ଛୁଆର ସବୁ ଭିଡ଼ିଓ ମାନକେ କ୍ୟାପଚର୍ କରିକିନା ମୋର୍ ଭିଡ଼ିଓରେ ସବୁ ରଖିଦେଇଛେଁ। ଆଉ ସେ ମୁସ୍କାନ ସାଙ୍ଗେ ବି କେତେ ସୁନ୍ଦର କିନା ମିଶି ଯାଇଛେ। ମୁସ୍କାନକେ ଆଣ୍ଟି, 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 ଆଣ୍ଟି ବୋଲସି ସେ। ଆଉ ବଡ଼ଟା ଭାଇର ନାଁ ହେଲା ଆୟୁ। ଆଉ ନନୀ ଆଉ ମୁଇଁ ଇଟା ନିକେ ବନଉଛୁଁ ଅର୍ସା ପିଠା ଟିକେ। ଇଟା ଯିବା ଟାଇମ୍‌ର କଥା। ତ ଗୁଡ଼ ଅର୍ସା ଟିକେ ବନେଇଛୁଁ। ବହୁତ ବଢ଼ିଆ ହେଇଛେ ଗୁଡ଼ ଅର୍ସା, ସୁନ୍ଦର ହେଇଛେ। ଆଉ ଗୁଡ଼ ଅର୍ସା ଏକା ବଢ଼ିଆ ଲାଗ୍ସି, ଯେତେବେଲେ ଇଚ୍ଛା କଲେ ଟିକେ ଖାଇବାର୍ ଲାଗି। ଆଉ ଏନ୍ତା କିଛି ପିଠା ବନେଇଥିନୁ ନନୀ ଆଉ ମୁଇଁ, ବେଶୀ ନାଇଁ ସେ ଟିକେ ଭଲିଆ ବନେଇଥିନୁ। ତାପରେ ନିକେ ଇ ସବୁ ଜିନିଷ୍ ମାନେ ଦେଖ, ନନୀ ପଲେଇଗଲା ପରେ ବି ମନେ ପଡ଼ବା ଯେ ଆସିଥିନେ, କିଛିଟା ମେମୋରି ଖାଲି ରହିଯାଉ, ମୁଇଁ ହେନ୍ତି ଭାବିକିନା ଏକା ଭିଡ଼ିଓ ବନେଇଛେଁ। ଆଉ ସମସ୍ତେ ମିଶିକିନା ନନୀ ଘର ପରିବାର, ନାନୀ, ମୁଇଁ, ଅଂଶୁ ଭାଇ, ଆୟୁ, ମୁସ୍କାନ, ଆଉ ସଭେ ମିଶିକିନା ଆମେ ନିକେ କୁସୁମ ହିଟଉଛୁଁ ଇଟା। ଆୟୁ, ଅଂଶୁକେ ଦେଖ, କେତେ ସୁନ୍ଦର କିନା ନିକେ କୁସୁମକେ ଖାଉଛେ, ଆଉ କେତେ ବଡ଼ ବଡ଼ ସାଇଜର କୁସୁମ। ଇଟା ନାନୀ ଗୁଟେ କାହାକେ କହିଥିଲେ ଯେ କୁସୁମ ଆନି ଦେଇଥିଲା। ଆଉ ସବୁ କୁସୁମକେ ଆମେ ହିଟେଇକିନା ନିକେ ନୁନ୍ ମରିଚ ଟିକେ ମିଶେଇକିନା ସେନ ଟିକେ ଚିନି ଚୁନା ଟିକେ ପକେଇକିନା ଖାଏମୁ, ଖଟା ମିଠା ଗୋଟେ ଫଲ୍, ବର୍ଷକେ ଥରେ ଖାଇବାର କଥା ଏ। ଆଉ ମୁଇଁ ଆଗରୁ ନିକେ ଏତେ ସାରା କୁସୁମ କେବେ ନେଇ ଦେଖିଥାଇ। ଆମର୍ ଗାଁରେ ଗଛ ଅଛେ ବୋଲି ମୁଇଁ ନାଇଁ ଜାନିଥାଇ। ଇଟା ନାନୀ ନିକେ କୁସୁମ କାହାକେ ଗୁଟେ ଇଟା ଆନି ମଗାନେ। କେତେ ସାରା କୁସୁମ ଦେଖ, ଦେଖବାକେ ଯେ କେତେ ସୁନ୍ଦର ଦିଶୁଛେ। ତାର୍ ଫଲ୍ ଦେଖ, ପୁରା ଗୁଦଗୁଦା ହେଇକିନା ଅଛେ। ଆଉ ଭିତରେ ନିକେ ମଞ୍ଜି ବହୁତ ଟାଣଟା, ଆଉ ଉପର ନିକେ ଖଟା ମିଠା ଫଲ୍ ଏ ସେଟା। ଆଉ ତାର୍ ଚୁପାକେ ହିଟେଇକିନା ନିକେ ଇଟା ନିକେ ସବେ ଆମେ ହିଟଉଛୁଁ ଖାଇବାର୍ ଲାଗି। ଆଗେକାଲେ ତ କୁସୁମର ତେଲ୍ ବି ବନେ। କୁସୁମର ତେଲ୍‌କେ ଲୋକ୍ ନିକେ ରୋଷେଇରେ ତେଲ୍ ଭଲିଆ ୟୁଜ୍ କରନ୍, ଆମେ ଯେନ୍ତା ଏବେ ରିଫାଇନ୍ ତେଲ୍ ୟୁଜ୍ କରୁଛୁଁ। କେନ୍ତା ଲାଗ୍ସି କେବେ ମୁଇଁ ଟେଷ୍ଟ ନାଇଁ କରବାର୍, ବାକି ନିକେ ମୋର୍ ଶାଶୁ ମାନେ ସବୁ କହେସନ୍ ଯେ ଆଗେକାଲେ ଲୋକ୍ କୁସୁମର ତେଲ୍ ହେଲା, ଟୋଲ୍ ତେଲ୍ ହେଲା, ୟୁଜ୍ କରନ୍, ବେଲେ ଘରର୍ ହାତ ଫୁଟାଇ ବୋଲିକିନା ବହୁତ ୟୁଜ୍ କରନ୍, ସେମାନେ କିଣିକିନା ନାଇଁ ଖାଅନ୍। ଆଉ ଏବେ ତ ସବୁ କିଣା ଜିନିଷ୍ ହେଇଗଲା। ଆଗେ ଖାଲି ନିକେ ଘରର୍ ଘରର୍ ଏନ୍ତି ତେଲ୍ ୟୁଜ୍ କରନ୍, ଯାହା ଖାଲି କିଣବାର୍ ପଡ଼େ ବେଲେ ନିକେ, ଯାହା ସାବୁନ୍ ସୁବୁନା ଟିକେ, ସରଫ ସାବୁନ୍ ଟିକେ କିଣବାର୍ ପଡ଼େ, କି ନିକେ ମଖା ଘଷାର ସାମାନ୍ ଟିକେ କିଣନ୍, ଆଉ ନାଇଁ ହେଲେ ସବୁ ନିକେ ନିଜର୍ ଖେତ୍ ବାରି ନେ ସବୁ ଚାଷ୍ ବାସ୍ ରେ ସବୁ ମିଲିଯାଏ। ବାକି ଆଜିକାଲି ତ ସବୁ ଜିନିଷ୍ ନିକେ ଆମେ କିଣି ଖାଇବାକେ ପଡୁଛେ। ଆମେ ତ ଏତେ କଥା ନାଇଁ ଜାନିଥାଇ, ଆଗର୍ ଲୋକର୍ ତାଙ୍କର୍ କେନ୍ତା ଖାନା ପିନା। ଏବେ ତ ନିକେ ଆମକେ ଇ ଜିନିଷ୍ ମାନେ ଖାଇଲେ, ଇ ତେଲ୍ ସବୁ ଖାଇଲେ ବି ବାସ୍ନା ଆସ୍ବା, ଭଲ୍ ଏକା ନାଇଁ ଲାଗେ। ତ ଛାଡ଼, ଯେନ୍ ଟାଇମ୍ରେ ଯେନ୍ତା ଥିଲା ସେନ୍ତା ଏ। ବାକି ଆମେ ସମସ୍ତେ ବହୁତ ମଜା କରିକିନି ନିକେ କୁସୁମକେ ଖାଉଛୁଁ। ଏଟା ବି ସବୁ ଆଗର୍ ଭିଡିଓ ଏ, ଭିଡିଓ ସବୁ ରହିଯାଇଥିଲା, ତ ହେଥିଲାଗି ମୁଇଁ ଭାବଲି ଅପଲୋଡ୍ କରିଦେସି। ତ ଏତେ ସବୁ ମେମୋରି ସବୁ ରହିଯିବା, ମୁଇଁ ହେନ୍ତି ଭାବିକିନା ଏକା ନିକେ ଆଜି ସବୁ ଭିଡିଓକେ ମିଶେଇ ଦେଇକିନା ଏକା ପକେଇ ଦେଇଛେଁ। ଆଉ କୁସୁମ ଦେଖ କେତେ ସୁନ୍ଦର ହେଇଛେ ନିକେ। ଆଉ କାହାର ଆଡେ ଏନ୍ତା କୁସୁମ ମାନେ ସବେ ମିଶିକିନା ଖାଇଛ, ମତେ କମେଣ୍ଟରେ କହବ। ଆଉ ମୁଇଁ ତ ଏଇଟା ଫାର୍ଷ୍ଟ ଟାଇମ୍ ଏକା କୁସୁମ ଏତେ ଗୁଡ଼ା ଖାଉଛେଁ। ମୁଇଁ ଆଗରୁ କେବେ ନି ଖାଇଥି। ହଁ, ମିଲେ ସାବିତ୍ରୀ ବ୍ରତ ଟାଇମ୍ରେ ଟିକେ କିଣି ଆନନ୍ ଯେ ନିକେ ଦୁଇ ଚାରିଟା ଖାଲି କୁସୁମ ଟିକେ ଥାଏ। ଆଉ ଏତେ ସାରା କୁସୁମ ମିଲି ବି ନି ଥାଇ। ଆଉ ତାର ଗଛ୍ କେନ୍ତା ଦେଖାଯାଏସି, ମୁଇଁ ହେଟା ବି ନି ଦେଖବାର୍ ତା। ତାର ଫଲ୍ କେ ଦେଖିଲେ କେତେ ସୁନ୍ଦର ଦେଖାଯାଉଛି। ଆଉ ମିଲିଗଲା ନା ଏଇ ବର୍ଷ, 3-4 ଦିନ ହେଇଗଲା କୁସୁମ ଖାଇନୁ ନା, ତାପରେ ଗୁଲି ଜାମ୍ ବି ଖାଇନୁ ନା। ଆଉ ଭିତରକେ ମୁଇଁ ଯେତେବେଲେ ଆସଲି, ମୁସ୍କାନ ଆଉ ଏଇଟା ବାବୁ କରି ଦେଖ ଦୁଇଟା ନିକେ ଝଗଡ଼ା ହଉଛନ୍। ମୁଇଁ ଲୁକିକିନା ଟିକେ ଏଇଟା ଭିଡିଓ ବନଉଛେ। ଦୁଇଟା ନିକେ ମାଡ଼ଖୁଣିଆଟେ, କେତେ ଝଗଡ଼ା ହଉଛନ୍ ଦେଖ। ମୁସ୍କାନ ବି କମ୍ ବଦମାସଟା ନାଇଁ ସେ, ବହୁତ ବଦମାସଟେ। ତାର ଦାଦାକେ ଦେଖ ଲାତ ମାରୁଛେ ସେ। ସେ ନିକେ ଚୁପଚାପ ବସେ ଏକା ନାଇଁ ଦିଏ, ସେ ବିଚରା ବାବୁ ତ ଚୁପଚାପ ଥିସି। ଇ ଯାଇକିନା ତାର ସାଙ୍ଗେ ପୁରା ଝଗଡ଼ା ଝାଟି ଏକା ହଉଥିସି। ଟିକେ ବି ଚୁପଚାପ ନାଇଁ ରହେ। ଆଉ ବାବୁ ଯେତେବେଲେ ହଷ୍ଟେଲ ପଲେଇ ଯିବା, ହେତ୍କି ବେଲେ କନ୍ଦ କନ୍ଦନ ହେବା ଯେ ଦାଦା ସାଙ୍ଗେ ମାଡ଼ ଲାଗୁଥିଲେ, ଦାଦା ପଲେଇଗଲା ବୋଲିକରି। ତାପରେ ନିକେ ବାବୁ ତାକେ ଟେକିକିନା ଧରିକିନା ଆଇସି ତାର କମ୍ପ୍ଲେନ୍ କରବାର୍ ଲାଗି ଯେ ମତେ ଏନ୍ତା ଲାତ ମାରୁଛେ ବୋଲିକିନା। ଆଉ ବିଚରା ଚୁପଚାପ ରହିଯାଏସି, କିଛି ବି ନାଇଁ କରେ ତାକେ। ଆଉ ଇ ଛୁଆ ବାକି ତାକେ ବହୁତ ହଇରାଣ କରିଦେସି, ବହୁତ ବଦମାସଟେ, ଆଉ ଟିକେ କେ ବି ନାଇଁ ସହେ। ତାପରେ ମୁଇଁ ନିକେ ଆଜିର ଏଇଟା ସକାଲର ଭିଡିଓ ଏଇଟା, ଯେନ୍ଟା ଥିଲା ଆଗର ଭିଡିଓ ସବୁ, ଆଉ ଏଇଟା ହେଲା ଆଜିର ଭିଡିଓ। ଆଜିର ଭିଡିଓରେ ମୁଇଁ ସକାଲୁ ନିକେ ମୁସ୍କାନର ଲାଗି ଭାତ, ଦାଏଲ୍, ଆଲୁ ଭଜା ଟିକେ, ତାପରେ ନିକେ ମାଖନ ଫୁଲର ଭଜା ଟିକେ କରିଦେମି। ସେ ନିକେ ଧରିକିନା ସ୍କୁଲ ଯିବା ଟିଫିନରେ। ଆଉ ତାର 10 ବଜେ ହେଇଗଲା। 10 ବଜେ ହେଇଗଲା ପରେ ସେ ସକାଲୁ ତ ଟିଉସନ୍ ନାଇଁ ନା, ସେ ସକାଲୁ ଟିକେ 2 ଦିନ ହେଲା ତ ଦେହ ଭଲ୍ ନାଇଁ ଲାଗବାର୍, ତାକେ ଟିକେ ଥଣ୍ଡା ପାଗର ଲାଗି ହାତ ଟିକେ ଦରଜ ହଉଛି। ଆଉ ନିକେ ରାଏତ ସାରା କାଁ କରସି, ସେ ଖାପି ହେଇକିନା ଶୁଇଦେସି। ତାକେ ଯେତେ ବି ସିଧା କରିକିନା ଶୁଆବ ବେଲେ ସେ ଖାପି ହେଇକିନା ଏକା ଶୁଇବା। ଆଉ ସକାଲ ପେଲେ ବଲବା, ମୋର୍ ହାତ ଦରଜ ହଉଛେ, ହାତ ଦରଜ ହଉଛେ, ମାଲିସ୍ ତେଲ୍ ଲଗାହ ବଲବା, ଆରୁ ପୁରା ହଇରାଣ କରିଦେବା। ତ ତାକେ ମୁଇଁ ହିଆଡ଼େ ମାଲିସ୍ ଫାଲିସ୍ କରିଦେଲି, ଆସିକିନା ରନ୍ଧା ବଢ଼ା ବି କରୁଛେଁ। ତାପରେ ତାର୍ ଚୁଟି ବନା, ବାଲ୍ ବନା, ତାର୍ ଡ୍ରେସ୍ ପିନ୍ଧା, ସବୁ ଦେଖୁ ଦେଖୁ ଟାଇମ୍ ହେଇଯିବା। ତାପରେ ମୁଇଁ ବି ଯିବି ସେଣ୍ଟର, ସେଣ୍ଟର ଯିବାର୍ ଲାଗି ମୁଇଁ ବି ଫିର୍ ବାହାରବି। ରନ୍ଧା ବଢ଼ା ସାରି ଦେଇସିଁ ଗୁଟେ ଥରେ ଏକା ସମସ୍ତଙ୍କର୍ ଲାଗି, କେଁ ଯେ ବେଲେ ଆସିକିନା ଫିର୍ ନେକ୍ସଟ ଆଉ କରି ନି ହୁଏ ନା, ତ ହେଥିଲାଗି ଗୁଟେ ସାଙ୍ଗେ ସମସ୍ତଙ୍କୁ ମୋର୍ ରନ୍ଧା ବଢ଼ା ମୁଇଁ ସାରି ଦେସି। ତ ମୁଇଁ ଏଇଟା ଆଲୁ ଭଜା ଟିକେ କରିଦଉଛେଁ, ତାୱା ଭଜା ଭଲ୍ ଲାଗ୍ସି ସମସ୍ତଙ୍କେ। ଆଉ ତେଲ୍ରେ ଛାନିଦେବ ବେଲେ ହେତେ ପସନ୍ଦ ନାଇଁ କରନ୍, ତାୱା ଭଜାରେ ବହୁତ ବଢ଼ିଆ ଲାଗ୍ସି। ଉଲ୍ଟି ପୁଲ୍ଟିକିନା ଲାଲ୍ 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 ହେଇକିନା ଯଦି ସେକି ଦେଇଛ ତାୱା ଭଜା ଆଲୁ ବେଲେ ବହୁତ ବଢ଼ିଆ ଲାଗ୍ସି। ତ ମୁଇଁ ଏନ୍ତି କରିକିନା କିଛି ଭଜା କରିଦଉଛେଁ। ତାପରେ ରନ୍ଧା ବଢ଼ା ସାରି ଦେଇ ସାରିଲା ପରେ, ତାର୍ ପେକିଂ କରି ସାରିଲା ପରେ ମୁଇଁ ତାକେ କରବି ରେଡ଼ି। ତାପରେ ଇଆଡ଼େ ମୋର୍ ଭାତ୍ ହେଇଗଲା। ତାପରେ ନିକେ ମାଖନ୍ ଫୁଲ୍ର ଭଜା ଟିକେ ବି ମୁଇଁ ସିଆଡ଼େ ଭାଜି ଦେଇଛେଁ। ମୁସ୍କାନ ଟିକେ ବହୁତ ପସନ୍ଦ କରସି ମାଖନ୍ ଫୁଲ୍ର ଭଜା ଖାଇବାର୍ ଲାଗି। ଆଲୁ ଭଜା ବି କରିଦେଇଛେଁ ତାର୍ ଲାଗି, ମାଖନ୍ ଫୁଲ୍ର ଭଜା ବି ତାର୍ ଲାଗି କରିଦେଇଛେଁ। ତାପରେ ତାକେ ନିକେ ହାତ୍ ଗୋଡ଼୍ ମୁହଁ କାନ୍ ନିକେ ସଫା ସୁତର୍ କରିଦେଲି। ଆଜି ନି ଗାଧେଇ ନା, ଆଜି ବହୁତ ବର୍ଷା ବର୍ଷି ହେଲା ଟିକେ, ବେଲେ ପାଗ୍ ହେନ୍ତା କରିଛେ। ଆଉ ତାପରେ ତାକେ ମୁଇଁ ସଫା ସୁତର୍ କରିଦେଲି। ତାପରେ ଆସିକିନା ମୁଇଁ ତାକେ ନିକେ ଡ୍ରେସ୍ ପତର୍ ସବୁ ପିନ୍ଧେଇ ଦଉଛେଁ। ଆଉ ତାପରେ ତାର୍ ବାଲ୍ ବନାବାର୍ ଅଛେ। ସକାଲ ଟାଇମ୍ ନେ ନିକେ ସିଆଡ଼େ ମୁଁ ରନ୍ଧା ବଢ଼ା ଇଆଡ଼େ କରିକିନା, ଇଆଡ଼େ ତାର୍ ବାଲ୍ ବନା, ଦୁଇ ସାଇଡ୍ କେ ପୁରା ଆନା ଜାନା ହେଇକିନା ମୋର୍ ଗୋଡ଼୍ ଦୁଖି ଯାସି। ତ ତାକେ ନିକେ ମୁଇଁ ଚୁଟି ବାନ୍ଧି ଦଉଛେଁ। ତ ମତେ ଗୁଟେ ଜିନିଷ୍ ଖୁବ୍ ଖରାପ୍ ଲାଗଲା, ଛୁଆମାନକେ ନିକେ ଯେନ୍ କମ୍ ବାଲ୍ ଅଛେ, ସେ ଛୁଆମାନକେ ବି ନିକେ ତାଙ୍କର୍ ଗୁରୁଜୀ ମାନେ କାଁ କରୁଛନ୍, ପୁରା ମାରି ପକଉଛନ୍, ପିଟିକିନା କହୁଛନ୍ ଯେ ତମେ ଦୁଇ ଚୁଟି ବାନ୍ଧି ହେଇକିନା ଆସ୍ବ। ତ ନିଜର୍ ମା ବାପା ମାନକେ ସେ ଗୁରୁଜୀ ଗୁରୁମା ମାନେ କହବାର୍ କଥା ହେ ଯେ ନିକେ ତମେ ନିକେ ଛୁଆମାନକେ ନିକେ ଚୁଟି ବାନ୍ଧିକିନା ଛୁଆମାନକେ ପଠାଅ ବୋଲିକିନା ଆମକେ ଗୁଟେ ମେସେଜ୍ କରିଦେତେ। ଆମର୍ ତ ହ୍ୱାଟ୍ସଆପ୍ ଗ୍ରୁପ୍ ଅଛେ। ସେମାନେ ଡାଇରେକ୍ଟ ଛୁଆକେ ନିକେ ଟର୍ଚର୍ କରୁଛନ୍ ସ୍କୁଲରେ, ଡାଇରେକ୍ଟ ମାରି ପକଉଛନ୍ ଛୁଆକେ ଯେ ତମେ ନିକେ ଚୁଟି ବାନ୍ଧିକିନା ନାଇଁ ଆଉଛ ବୋଲିକିନା। ତ ଛୁଆ ଡରର୍ ମାରେ ନିକେ କାଲି ନିକେ ମତେ କହୁଥିଲା ଯେ ମତେ ମାରି ପକଉଛନ୍ ଆଉ ମତେ ଚୁଟି ବାନ୍ଧି ଦିଅ। ମୁଇଁ ସାଙ୍ଗେ ସାଙ୍ଗେ ଆର ଦିନ ଏଇଟା ତାର୍ ଚୁଟି ବାନ୍ଧି ଦଉଛେ। ଛୁଆର ବାଲ୍ ବି ଏତେ ନେଇ ନା, ବାକି ନିକେ ତାକେ ନିକେ ଯେତେ ପୁରା ଇଏ ଟର୍ଚର୍, ମତେ ହେଟା ଭଲ୍ ନାଇଁ ଲାଗଲା। ମୁଇଁ ତ ଯଦି କେବେ ପ୍ୟାରେଣ୍ଟସ୍ ମିଟିଂ ହେବା ବୋଲି ଗଲେ କହେବି ସିଓର। ଯାହା କହବାର୍ ଅଛେ ମା ବାପାକେ କହୁନ୍, ଛୁଆକେ କିଛି ନାଇଁ କହନ୍। ଆଉ ଆମେ ତ ଘରେ ଛୁଆକେ ନାଇଁ ମାରୁଥିମୁ ନା, ବାହାରେ ନିକେ ଗୁରୁଜୀ ଗୁରୁମା ମାନେ କାଏଁ ମାରୁଥିବେ? ଆଜିକାଲି କିଏ ମାରୁଛେ? କେନ୍ ସ୍କୁଲରେ ବି ନିକେ ମାଡ଼ ନାଇଁ ହେବାର୍ ନା। ତ ମାଡ଼ ମାର ଯେନ୍ ଜାଗାରେ କି ଛୁଆ ବଦମାସି କରୁଛେ। ଆଉ ବିନା ମତଲବରେ ତମେ ନିକେ ମାରି ପକାବ, କାଣା ସେଟା, ଏନ୍ତି ନିଜେ ଗୁରୁଜୀ ହେଇ ବୋଲିକିନା ତାର୍ ହକ୍ ଜତାବ, ହେଟା ଭୁଲ୍ କଥା। ତ ମତେ ଏଇ ଜିନିଷ୍ ବିଲକୁଲ ପସନ୍ଦ ନାଇଁ ଲାଗଲା। କେବେ ଯଦି ସ୍କୁଲ ଯିବି ବେଲେ ପୁରା ହଙ୍ଗାମା କରିଦେବାରଟେ ଯେ ଏନ୍ତା କାମ୍ କାଏଁ କରୁଛ। ତ ଦୁଇ ଚୁଟି ମୁଇଁ କେତେ ସୁନ୍ଦର କିନା ମୁସ୍କାନର ବାଲ୍‌କେ ଫିତାରେ ବାନ୍ଧି ଦେଇଛେଁ, ଆଉ ସୁନ୍ଦର ବି ଦିଶୁଛେ ସେ। ତାପରେ ତାକେ ରେଡି କରି ସାରିଲା ପରେ ତା ପାଉଡର ଫାଉଡର ସବୁ ଲଗେଇ ଦେଇକିନା ତା ଟିକା ଟୁକି ସବୁ କରିଦେବି। ତାପରେ ନିକେ ମୁଇଁ ବି ରେଡି ହେଇଯିବି। ତ ଏନ୍ତା କରିକିନା ଦେଖ, ତାର ଦୁଇ ଚୁଟି ଆଜି କେତେ ସୁନ୍ଦର ହେଇଛେ। ଆଉ ଏଇଟା ଆଜିର ଭ୍ଲଗ ଏ। ଆଉ ଏଇଟା ଯାହା ଆଗେ ପକେଇଥିଲି ପୁରୁଣା ଭ୍ଲଗ ଏ ସେଟା, ଯେନ୍ଟା କି ନନୀ ମାନେ ଥିନେ ତା। ତାପରେ ନନୀ ମାନେ ଯେତେବେଲେ ଶୀତଳ ଷଷ୍ଠୀ ସରି ସାରିଲା ପରେ ପଲେଇ ଗଲେ, ତାପରେ ଏଇଟା ହଉଛେ ଆଜିର ଭିଡିଓ। ତାପରେ ମୁଇଁ ମଝିରେ ତ ଭିଡିଓ ଏକା ନାଇଁ ବନଉଥି, ଏବେ ଭାବୁଛେ କଣ୍ଟିନ୍ୟୁ ଭିଡିଓ ଅପଲୋଡ କରିଦେବି। କାଏଁ ଯେ ବେଲେ ମତେ ବି ନିକେ ମନ୍ ଏକା ନାଇଁ ବୁଝୁଥାଇ, ଆଉ ନିକେ ମଝିରେ ନିକେ ମାର୍ ଦେହ ବି ଭଲ୍ ନାଇଁ ଥି, ମୋର୍ ମାର ଗୋଡ଼ ଭାଙ୍ଗି ଯାଇଥିଲା, ତ ମୁଇଁ ନିକେ ଭିଡିଓ ନାଇଁ ବନଉଥି। ଘରର୍ ବହୁତ ସାରା ଜଞ୍ଜାଲ ହେଇଯାଇଥିଲା, ଆଉ ମତେ ବି ନିକେ ଟାଇମ୍ ବିଲକୁଲ ନାଇଁ ମିଲୁଥି, ବହୁତ ଜଞ୍ଜାଲ ଭିତରେ। ତ ଏବେ ନିକେ ଟାଇମ୍ ମିଲଲେ ନିକେ ଦିନ ସାରାର ଭିଡିଓକେ ରାତିରେ ଅପଲୋଡ କରିଦେବି। ତାପରେ ନିକେ ସେ ରେଡି ହେଇ ସାରିଲା, ସେ ରେଡି ହେଇ ସାରିଲା ପରେ ନିକେ ମୁଇଁ ନିଜେ ବି ରେଡି ହେବି ଯିବାର୍ ଲାଗି। କାଏଁ ଯେ ବେଲେ ଏତ୍କି ବେଲେ ରନ୍ଧା ମୋର୍ ସରିଗଲା, ସେ ବି ଯିବା ତାର୍ ସ୍କୁଲର ଖାନା ପିନା ବେଲେ ଭାତ୍ ଟିଫିନ୍ ଧରିକିନା ଯିବା ସେ, ଆଉ ମୁଇଁ ବି ନିକେ ମୋର୍ ସେଣ୍ଟର ଯାଇକିନା ମୁଇଁ 1ଟାରେ ଆସ୍‌ବି ଘରକେ। ତ 1ଟାରେ ଆସ୍ଲା ପରେ ଆଉ ମୁଇଁ କେତେବେଲେ ରାନ୍ଧି ପାରବି? ତ ହେଥିର୍ ଲାଗି ମୁଇଁ ଗୁଟେ ସାଙ୍ଗେ ସମସ୍ତଙ୍କ ରନ୍ଧା ରାନ୍ଧି ସାରି ଦେଇଛେଁ। ଆଉ ଟିଫିନ୍ ବାକି ନାଇଁ ବନେଇ ପାରି, ଯିଏ ଯାହା ଟିଫିନ୍ ହୋଟେଲ ଫୋଟେଲରୁ ଖାଇ ଦଉଛନ୍ କି ଯାହା କିଛି ଘରର୍ ଛୋଟିଆ ମୋଟିଆ ଜିନିଷ୍ ମାନେ ଖାଇ ଖୁଆ କରି ଆଡଜଷ୍ଟ କରିଦେବାରଟେ। ଆଉ ଟିଫିନ୍ ବନାବ, ଖାନା ବନାବ ବୋଲେ ଟାଇମ୍ ବହୁତ ହେଇଯାସି, ନାଇଁ କରି ହୁଏ। ତାପରେ ମୁସ୍କାନ ଇନ ରେଡି ରୁଡା ହେଲା। ତାପରେ ମୁସ୍କାନ ରେଡି ହେଇ ସାରିଲା ପରେ ମୁଇଁ ରେଡି ହେଇଯିବି। ତ ସରିଗଲା ମୋର୍ କାମ୍। ତ ଏତ୍କିର ଲାଗି ନିକେ ମତେ ସକାଳ ଟାଇମ୍‌ରେ ବହୁତ ଭାଗା ଦୌଡ଼ି କରବାର୍ ଲାଗି ପଡ଼୍ସି। ତ ଆଜି ମୁସ୍କାନର, ମୋର୍ ଆଉ ମୋର୍ ନାତିମାନକର୍ ସବୁ ଭିଡିଓକେ ଦେଖିକରି କିଏ କାଣା ଭାବୁଛ, କେନ୍ତା କାଣା ଯେ ନିକେ ଆଜିର ଭିଡିଓକେ ଦେଖିକରି ଯଦି ଭଲ୍ ଲାଗଲା ବେଲେ ଗୁଟେ କମେଣ୍ଟରେ ଜଣାବ ଯେ ଆଜିର ଭିଡିଓ କେନ୍ତା ହେଇଥିଲା। ଆଉ ଇଟା ନାଇଁ ଭାବବ ଯେ ପୁରୁଣା ଭିଡିଓ ବୋଲିକରି, ବାକି ପୁରୁଣା ଭିଡିଓ ବି ନିକେ ମୁଇଁ ନିକେ ଟିକେ ଛାଡ଼ି ଦେଇଛେଁ, ସେଟା ନିକେ ମୁଇଁ ମେମୋରିର ଲାଗି ଛାଡ଼ି ଦେଇଛେଁ। କାଏଁ ଯେ ବେଲେ ନିକେ ହେନ ନିକେ ଛୋଟ୍ ଛୁଆମାନକର୍ ନିକେ ଗୁଟେ ଜିନିଷ୍ ଉପରେ ନେକ୍ସଟ ନାଇଁ ମିଲେ, ତ ହେଥିର୍ ଲାଗି ଏକା ମୁଇଁ ହେନ୍ତି ଛାଡ଼ି ଦେଇଛେଁ। ତ ଯିଏ ଜାଣା ବି ଭାବୁଛ, ଭଲ୍ ଲାଗଲା, ଖରାପ ଲାଗଲା, ମତେ ନିକେ କମେଣ୍ଟରେ ଜଣାବ ଯେ ଭିଡିଓ ଆଜିର କେନ୍ତା ଥିଲା। ତାପରେ ନିକେ ଇନ ମୁଇଁ ନିକେ ରେଡି ହେଇଗଲି, ମୁଇଁ ବି ସେଣ୍ଟର ଯିବାର୍ ଲାଗି। ତ ଆଜିର ଭିଡିଓକେ ମୁଇଁ ପାଖେ ଏଣ୍ଡ କରିଦଉଛେଁ। ଫେର୍ ମିଲମା ଗୁଟେ ନେକ୍ସଟ ଭିଡିଓରେ, ଆଉ ମତେ ବିଦାୟ ଦିଅ। ତାପରେ ଟାଟା, ବାଏ ବାଏ। ତାପରେ ଆମେ ବାହାରି ପଡ଼ନୁ ଆମର୍ ସେଣ୍ଟର ଯିବାର୍ ଲାଗି।